ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ଆପଣମାନେ? I Hope କି ଆପଣମାନେ ବହୁତ ବଢ଼ିଆ ଥିବେ, ଆରୁ ଆମେମାନେ ବି ସମସ୍ତେ ବହୁତ ବଢ଼ିଆ ଅଛୁଁ। ଆରୁ ଜାନିଛ, ଆଜି ଅନ୍ତବର୍ତ୍ତ ଉପଲକ୍ଷେ ଆମର୍ ଗାଁକେ ମାନେ ସୁନିତା ସାହୁ କୀର୍ତ୍ତନ ଧାରା ହେବାର୍ ଲାଗି ଯାଉଛେ। ତ ଇହାଦେ ଫିଲହାଲ ସକାଲର୍ ଟାଇମ୍ ହେଲାନ, ଇଟା 12, 12:30 ହେଲାନ। ତ ଆଉ କିଛି ଟାଇମ୍ ପରେ ଆମର୍ କୀର୍ତ୍ତନ ଧାରାଟା ଷ୍ଟାର୍ଟ ହେବା। ତ ପହଲା ଅନ୍ନଭୋଗ ଦିଆ ହେବା, ତେଥିରୁ କୀର୍ତ୍ତନ ଧାରା ଷ୍ଟାର୍ଟ ହେବା। ତ ଆମେ ସମସ୍ତେ ଇଟା ବାହାରଲୁନ ଦେଖି ଯିବାର୍ ଲାଗି। ଆଉ ଘରେ ଯେତେ ବି ଗାଁ ଆଇଥିଲେ ସମସ୍ତେ ଅଲରେଡ଼ି ଯାଇ ସାଇଲେନ ଦେଖି। ତ ଆମେ ମାନେ ଯେତେ ଥିଲୁ ଇଟା ଆମେ ଯାଉଛୁଁ, ଆଉ ଫିଲହାଲ ତ ବାହାରି ଗଲୁନ। ତ ଚାଲୁନ୍, ଆଜିର ବ୍ଲଗରେ ଦେଖମା କି ଆମର୍ ଗାଁରେ ସୁନିତା ସାହୁ କୀର୍ତ୍ତନ ଧାରା କେନ୍ତା କରି ହଉଛେ, ଆରୁ ଅନ୍ତବ୍ରତ ପୂଜା କେନ୍ତା କରି ହଉଛେ, କାଣା ଯେ ଆପଣମାନେ ଇ ବ୍ଲଗରେ ରହିଲେ ସବୁ କିଛି ଜାନିପାରବେ। ତ ଚାଲ, ବିନା ବକ୍ ବକ୍ କରି ଆଜିର ଭିଡିଓକେ ଷ୍ଟାର୍ଟ କର୍ମା। ସୋ ପହଲା ମୁଇଁ ତମକୁ ଏଣ୍ଟ୍ରି ଗେଟ୍ ବାଟୁ ଦେଖଉଛେଁ। ଇଟା ହଉଛେ ପହଲା ଗେଟ୍, ଯେନ୍ଟା କି ଆମର୍ ଗାଁକେ ଢୁକବାର୍ ରାସ୍ତା। ତାରପରେ ଆଗକେ ଯିବ, ଆଗକେ ଯିବ, ତେଥିରୁ ଯେନ୍ ରାସ୍ତାରେ ହଉଛେ, ଇଟା ହଉଛେ ଷ୍ଟେଜ୍। ତେଥିରୁ ଷ୍ଟେଜ୍ ଦେଖି ସାରଲା ପରେ ଆମେ ଆସଲୁ ଇନୁ ଅନ୍ନ ପ୍ରସାଦ ଖାଇ। ଦେଖ, ବହୁତ ଭିଡ଼ ଥିଲେ। ପହଲା ସମସ୍ତଙ୍କୁ ଖାନା ଦିଆ ହେଲା, ତାରପରେ ସମସ୍ତେ କୀର୍ତ୍ତନ ଧାରା ଦେଖିଲେ। ତ ଇଟା ସମସ୍ତଙ୍କୁ ଇଟା ପ୍ରସାଦ ଦିଆ ହଉଛେ ଆରୁ ଆମେ ବି ଖାଉଛୁଁ। ତାରପରେ ଆମେ ଆସିଗଲୁ ଇଟା ଆଗଡ଼େ ବସବାର୍ ଲାଗି। ଆଉ ବହୁତ ଭିଡ଼ ହେଇଯାଇଥିଲେ ନ। ଆଉ ଇଟା ମୁଇଁ ଆଉ ଜିତୁ ମାର୍ ଧର୍ ଲାଗୁଥିଲୁ। ଆଉ ମାନେ କୀର୍ତ୍ତନ ଧାରା ଷ୍ଟାର୍ଟ ନାଇଁ ହେଇଥି, ଇଟା ପୁରା ଆମେ ଘଣ୍ଟେ 1.5 ଘଣ୍ଟାଟେ ବସିଛୁଁ ଫାଷ୍ଟ। ତାରପରେ ଆମର୍ ଗୋଲୁ ଭାଇ ବି ଆମର୍ ନିକେ ଆସଲା, ଦେଖ, ଆରୁ ସେ ବହୁତ ଖୁସ୍, ଆରୁ କେନ୍ କେ ଇଟା ପଲେଇଛେ ବୋଲିକରି ସମକୁ ଆଁ ହେଇକରି ଦେଖୁଛେ। ତାରପରେ ଆମେ ଆଇସ୍କ୍ରିମ୍ ଖେଲୁ, ଆଉ ଇଆଡ଼େ ଦାଦାମାନେ ସମସ୍ତେ ଇଟା ପଙ୍ଖା ଲଗଉଛନ୍, ଆରୁ ଯେତେ ଇଟା ମ୍ୟାଚିଂ ଡ୍ରେସ୍ ପିନ୍ଧିଛନ୍, ଇଟା କମିଟି ବାଲେ ଆନ୍। ଆଉ ଆଜି ନା ଠିକ୍ ଦିନେ ଆମର୍ ଗାନୁ ଲାଇନ୍ ନାଇଁ ଆବାର୍, ଆର୍ ବହୁତ ଗରମ ଲାଗୁଛେ, ସେଥିର୍ ଲାଗି ଇଟା ସବୁଆଡ଼େ ପଙ୍ଖା ଦିଆ ହଉଛେ। ଆଉ ତାରପରେ ଇଟା ଆମର୍ ଷ୍ଟାର୍ଟ ହେଲା କୀର୍ତ୍ତନ ଧାରା। ଆଉ ଇଟା ହଉଛନ୍ ଆମର୍ ଗାଁ ପାଖର୍ ତିନକାନିର, ଇମାନେ ବି ସୁନିତା ସାହୁ ଯେନ୍ କୀର୍ତ୍ତନ ଧାରା ଅଛେ, ସେଥିର୍ ସାଙ୍ଗେ ଆଏସନ୍। ତ ପହଲା ଇତାକୁ ଚାନ୍ସ ଦିଆ ହେଲା। ତାରପରେ ମୁଇଁ ଆଗକେ ଆଗକେ ଆପଣମାନଙ୍କୁ ଦେଖଉଛେଁ, କେନ୍ କେନ୍ ଟିମ୍ କେନ୍ତା କେନ୍ତା ଆଏବେ ଯେ ଆପଣମାନେ ସିରିୟଲି ଦେଖବେ। ଦେଖ, ଆମର୍ ପରା ପୁରା ଖାଲି, ଆଉ ଆମେ ପଲେଇ ଆଇଲୁ, ନାଇଁ ଦେଖଲୁ। ସେ ସୁନିତା ସାହୁ କୀର୍ତ୍ତନ ବୋଲି ନେଇଛନ୍, ଆଉ ସେ ସୁନିତା ସାହୁକେ କେତେବେଲେ ବି ବାହାର୍ ନାଇଁ କରବାର୍, ତାକର୍ ଖାଲି ବାହାରୁଛନ୍। ଏଟା ଭଲ୍ ଲାଗ୍ବା? ସେଥିର୍ ଲାଗି ଭୋଗ ବି କଲାନ, ଆରୁ ବହୁତ ଗରମ ଲାଗୁଛେ ଭିତରେ, ସେଥିର୍ ଲାଗି ଆମେ ପଲେଇ ଆସ୍ଲୁ, ଘର୍ ଯାଉଛୁ। ଏ ସ୍କୁଟି ନା ଆନେ। ସୋ ତାରପରେ ଆମେ ଘରୁ ଖାଇ ଖୁଆ କିନା ଟିକେ ଚେଞ୍ଜ କଲୁ ଆରୁ ଆସ୍ଲୁ ଫିର୍ ସେ କୀର୍ତ୍ତନ ଧାରା ଦେଖବାର୍ ଲାଗି। ତ ଚାଲ, ଇହାଦେ ଦେଖମା ସିରିୟଲି, ପାଖେ ତ ବସ୍ଲୁ ନ, ବେଲେ ସବୁ କିଛି ଆପଣମାନଙ୍କୁ ଭଲସେ ଦେଖାମୁ। बोल वृंदावन बिहारी लाल की जय, बोल राधा रानी की जय। बोल भाई प्रेम से राधे श्याम, बोल भाई प्रेम से राधे श्याम। ଯେତେବେଲେ ଗୁଟେ ବାବାର ବୃଦ୍ଧାଶ୍ରମରେ ଆସିଯାସି, ସେତେବେଲେ ବି ସେ ଭଗବାନକୁ ଗୁହାରି କରି କରି ତାର ପୁଅକେ କହୁଛେ, ଯୋଗାଇ ରଖିଥା ବାବୁ, ଖଇ କଉଡ଼ି। ସଜାଡ଼ି ରଖିଥା ବାବୁ, ପାଲ ଦଉଡ଼ି। ମତେ ମରଣ ଡାକୁଛି ଆରେ, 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 ମତେ ମଶାଣି ଡାକୁଛି ଆ। ମତେ ଯମ ଡାକିଲାଣି ଆରେ, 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 ମତେ କାଳ ଡାକିଲାଣି ଆ। ବେଳ ହେଲା, ବେଳ ହେଲା, ଯିବି ବାହୁଡ଼ି ମୁଁ, ଯିବି ବାହୁଡ଼ି। ଯୋଗାଇ ରଖିଥା ଖଇ କଉଡ଼ି, ସଜାଡ଼ି ରଖିଥା ପାଲ ଦଉଡ଼ି। वृंदावन भगवान की जय, राधा रानी की जय, सत्यनारायण प्रभु की जय, आज के आनंद की जय। ତ ସଭେ ନାଇଁ ଖେଇକରି ପ୍ରୋଗ୍ରାମ କରିଥିଲୁ, ତ ବହୁତ ଲୋକ ଭୁକିଆ ବି ହେଇଗଲେ, ସେଥିର୍ଲାଗି ଲୋକ ବି ଅଛନ୍, ଫେର୍ ବି ଆମକୁ ବନ୍ଦ କରବାର ପଡୁଛେ, ଏଥିର୍ଲାଗି କି ପ୍ରାୟ ଲୋକ ଭଉଣୀମାନେ କେହି କିଛି ନାଇଁ ଖାଇ, ତ ସେଥିର୍ଲାଗି ଆମକୁ ବନ୍ଦ କରବାର ପଡୁଛେ, ଏଥିର୍ଲାଗି ଆମେ କ୍ଷମା ପ୍ରାର୍ଥନା ଚାହୁଁଛେ। ତ ଆଜିର ଏଇ କୀର୍ତ୍ତନ ଧାରାକେ ଏଇଠି ସମାପ୍ତ କରୁଛୁ। ବୃନ୍ଦାବନ ବିହାରୀ ଲାଲ କି ଜୟ, ରାଧା ରାନୀ କି ଜୟ। ଗାଏସ୍, ଇଥିରେ ମାନେ ଯେତେ ବି ଗାଇଛନ୍ ମାନେ ଗାନା ମାନେ ସବୁ ମୁଇଁ ନାଇଁ ଦେଇ, ସବୁଥିର ଟିକେ ଟିକେ ଦେଇଛେ, ତମେ ମାନେ ବି ଦେଖବ। କାଁ କରି ବେଲେ ଇଟା ବ୍ଲଗ୍ ଏ, ବ୍ଲଗ୍ରେ ସବୁ ଦେଇ ନାଇଁ ହୁଏ, ସବୁ ଦେଲି ବେଲେ 20-30 ମିନିଟ୍ ହେଇଯିବା, ଆରୁ ସମସ୍ତେ କଧିରବେ ଦେଖବାର୍ ଲାଗି। ସେଥିର୍ଲାଗି ସବୁଥିର ଟିକେ ଟିକେ ଝଲକ୍ ଦେଇଛେଁ। ଆରୁ ଇନୁ ଇଆଡ଼କେ ଯେତେ ଭିଡିଓ ମାନେ ହେବା, ବେଲେ ସୁନିତା ସାହୁ ଯେତେ ଗୀତ ଗାଇଛନ୍, ତାକର୍ଟା ଅପଲୋଡ ହେବା। ତେଥିରୁ ବାକି ଯେନ୍ ଯେନ୍ ମାନେ ଯେତେ ଯେତେ ଗୀତ ଗାଇଛନ୍ ନି, ସବୁ ଗୁଟେ ଗୁଟେ କରି ମୁଇଁ ଭିଡିଓ ମାନେ ଆପଣମାନଙ୍କୁ ଦେଖାତେ ଯିମି। ତ ସେଥିର୍ଲାଗି ଯେନ୍ ଯେନ୍ ମାନେ ବ୍ଲଗ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ତ ସବସ୍କ୍ରାଇବ୍ କରି ଦେଇଥ ଯେ ସୁନିତା ସାହୁ କାଣା କାଣା ଗାଇଛେ, କେ କେ କେନ୍ତା କେନ୍ତା ଗାନା ଗାଇଲେ, ଆମର୍ ଗାଁକେ ଯେନ୍ ଆସିଥିଲେ, କେ କେ କେନ୍ତା କେନ୍ତା ଗାନା ଗାଇଲେ ଯେ ଆପଣମାନେ ଦେଖିବେ। ତ ଇ ବ୍ଲଗ୍କେ ମୁଇଁ ଇନୁ ଏଣ୍ଡ କରଛେଁ। ଯଦି ଆପଣମାନଙ୍କୁ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡିଓରେ। तब तक के लिए ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।